ହାଇ, ଗୁଡ୍ ମର୍ଣ୍ଣିଂ। ଏଇଠି ଜୟ ଆଉ ମୁଁ ଆଜି ଆମେ ଆସି ପହଞ୍ଚିଯାଇଛେ ଲୁଲୁଙ୍ଗ ଅଞ୍ଚଳରେ ସକାଳୁ ସକାଳୁ। ଆଉ ସାଙ୍ଗରେ ଧରିକି ଆସିଛି ଗୋଟେ ଟେଣ୍ଟ କି ପାଇଁ ନା ବର୍ଷା ହେବା ପ୍ରବଳ ସମ୍ଭାବନା ଥିଲା। ଆଉ ସମ୍ଭାବନା ସାଙ୍ଗରେ ସାଙ୍ଗରେ ବର୍ତ୍ତମାନ ବର୍ଷା ଉଠେଇଛି ବି, ଗୋଟେ ଗୋଟେ ପକେଇବା ବୋଧେ ଆରମ୍ଭ କଲାଣି। ଜେପି ବର୍ତ୍ତମାନ ଟେଣ୍ଟ ରେଡ଼ି କରୁଛି। ଆମେ ଟେଣ୍ଟର ଗୋଟେ ଗୋଟେ ପ୍ରୋସେସ୍ ଦେଖିବା ବର୍ତ୍ତମାନ, କେମିତି ଆମେ ଟେଣ୍ଟ ତିଆରି କରୁଛେ। ତିଆରି କରୁଛେ କେମିତି? ଜେପି ଦେଖେଇବ ତ? ହଁ, ନିଶ୍ଚୟ ଭାବେ ଦେଖେଇବା। ଆଉ ଯେହେତୁ ଗୋଟେ ତିଆରି କରୁଛେ। ଟେଣ୍ଟ ରେଡ଼ି ହଉଛି ଆଉ ନୂଆ ଟେଣ୍ଟଟା ଆଣା ବି ହେଇଛି ସେଇ ପାଇଁ। ହଁ, ସାଙ୍ଗରେ ଟୋପି ବି ଆସିଛି, ପୁରା କଡ଼ା କଡ଼ା ଟୋପି, ପୁରା ଆମେ ପୁରା ପ୍ରୋ ଦେଖାଯିବା, ୱାଇଲ୍ଡ ଲାଇଫ୍ ପ୍ରୋ। ଦିଅ, ଭିତରେ ଲଗାଅ ଆଗେ ଏଇଟା। କେଠି ଭାଙ୍ଗିଛି ଏଇଠି? ଏଇଟା, ହଁ। ଆପେ ଯୋଡ଼ିଯିବ। ହଁ, ଯୋଡ଼ି। ହଁ, ଏଇଟା ହେଇଗଲା। ତାପରେ ଏଇଟା ଆରଟା ନା, ତଳ ପଟେ। ପାର ହେଇଛି ନା? ହଁ, କାଟି ଦିଅ। ରେଡି ହେଇଯାଇଛି, ଦେଖିପାରୁଥିବେ। ପୁରା କଡ଼ା କିନା ଗୋଟେ ଟେଣ୍ଟ ବନା ହେଇଛି। ଏଇନା ଆସ୍ତେ ଆସ୍ତେ ଜିନିଷ ପତ୍ର ସବୁ ପଳେଇ ଆସିଛି। ଆମେ ଖେଳ ଆରମ୍ଭ କରିଦେବା ନା କଣ କହୁଛୁ? ହଁ, ନା, ନିଶ୍ଚୟ, ନିଶ୍ଚୟ। ନିଶ୍ଚୟ, ମୋ ଆଡ଼େ ଟିକେ ବେଶୀ ଦେଖେଇ ଦେଇଛ କ୍ୟାମେରାଟା। ମୁଁ ଷ୍ଟାର ଫାର ହେବି କି? ହଁ, ନିଶ୍ଚୟ, ତମେ ହବ ନା ଆଉ। ଜେପି ଯେହେତୁ ମୋ ଆଡ଼େ କ୍ୟାମେରା ଦେଖେଇଛି, ମୁଁ ଆଉ ଥରେ କହିଦେଉଛି ସମସ୍ତଙ୍କୁ ଯେ ଟେଣ୍ଟ ରେଡି ହେଇଯାଇଛି, ଯେ ଭଗବାନ ଟିକେ ଆମ ସାଙ୍ଗରେ ବେଇମାନି କରିଦେଇଛନ୍। ହଁ, ଯେହେତୁ ଜୋରରେ ବର୍ଷାଟା ଆସିଥିଲା। ଜଷ୍ଟ ଏକାଥରେ ଏମିତି ଦେଖେଇଦେଲେ ବର୍ଷା ଯେ ମାନେ ଏଇନା କୁତକୁତା ହେଇ ବହୁତ ପ୍ରବଳ ବର୍ଷା ହବ। ତାପରେ ଏଇନା ଟିକେ ଖରା। ନିଆଁ ହେଇଯିବ, ହୁଏତ ଲୁଲୁଙ୍ଗ ବାଜି ଯାଇପାରେ। ସାଙ୍ଗେ ସାଙ୍ଗେ ଟିକେ ଖରା ଦେଖେଇ ଦଉଛନ୍ତି। ଭଗବାନ ଟିକେ ବେଇମାନି କରୁଛନ୍, ଆମେ କିନ୍ତୁ ହାରି ଯିବାନି। ଚାଲିବି, ଚାଲିବି, ଏଇ ଜାଗାରେ ଅଛେ। ଯେପର୍ଯ୍ୟନ୍ତ ବର୍ଷା ନ ହେଇଛି, ସେପର୍ଯ୍ୟନ୍ତ ଟେଣ୍ଟ କରି ବସିଥିବି ଏଇଠି। ବର୍ତ୍ତମାନ ଆମେ ଟେଣ୍ଟ ଭିତରେ ଆନନ୍ଦ ନଉଛେ ଟେଣ୍ଟର। ଟେଣ୍ଟ ଭିତରେ ଆନନ୍ଦ ନଉଛେ ଆମେ। ହଁ। ଆନନ୍ଦ। ବର୍ଷା କେତେ କିସ ହବ ନ ହବ ଜଣା ନାହିଁ। ଆମେ ସେଫ୍ ଅଛେ, ବର୍ଷା ହବ ନ ହବ। ପୁରା ସେଫ୍ଟିରେ ଅଛେ, ବର୍ଷା ତାର ହେନେ ହବ ନହେଲେ ନାହିଁ। ଆମର ଆଉ କିଛି ଯାଇ ଆସେନି। ଏଇନା ଯେତେ ବର୍ଷା ହବ ଆମେ ଆଉ କିଛି ଟେନସନ ନାହିଁ। ଭାସିଗଲେ ବି ଆମ ଭିତରେ ପାଣି ପଡ଼ିବନି। ଆମର ଉପର ଆଡ଼େ ଟେଣ୍ଟ ଦେଖିପାରୁଥିବ କି ସୁନ୍ଦର କଭର ହେଇଛି ଗ୍ରୀନ କଲରରେ। ସେଟା ଲାଇଟ୍ ଆସିବା ପାଇଁ ଗ୍ରୀନ। ଲାଇଟ୍ ଆସିବା ପାଇଁ ଗୋଟେ ଅଛି। ବାକି ଓଭର ଟୁ ଜେପି, ବର୍ତ୍ତମାନ ଜେପି କହିବେ ତାଙ୍କ ଟେଣ୍ଟର ଏକ୍ସପିରିଏନ୍ସ ବିଷୟରେ। ଟେଣ୍ଟ ଏକ୍ସପିରିଏନ୍ସ ତ ଆମେ ଆକ୍ଚୁଆଲି ଫାଷ୍ଟ ମାନେ କେମିତି କିଣା ହେଲା, କିସ ହେଲା? ଓ, ଟେଣ୍ଟ ଟା କିଣା ହେଇଛି, ଏଠି ଗୋଟେ ମହୁମାଛି ପଶି ଆସିଛି। ମହୁମାଛି ଗୋଟେ ପଶି ଆସିଛି, ମାନେ ଜେପି ଆମର କେତେ ମିଠା ଛୁଆଟା ଯେ ମହୁମାଛି, ମାନେ ମହୁ ଚୁରେଇକି ଆସୁଛନ୍ତି ଜେପି ପାଖକୁ ଏଇଠି। ହଁ, ଦେଖା ହଉଛି। ହଁ, ଏଇଟା ଉଡ଼ିଗଲା। ହଁ, କୁହ। ତ ସେଇଦିନ, ଆରେ, ଟେଣ୍ଟ କିଣିବା କଥା ପଚାରୁଛ? ହଁ, କେମିତି ଆଇଡିଆ ଇତ୍ୟାଦି ଇତ୍ୟାଦି, କେବେଠୁ ଆଇଡିଆ? ନା, ନା, ଏ ଆକ୍ଚୁଆଲି, ହଁ, ଏଇଟା ବହୁତ ଲମ୍ବା କାହାଣୀ। ଏ କାହାଣୀ ଆରମ୍ଭ ହେଇଥିଲା ଆଜକୁ 2 ବର୍ଷ ତଳେ କୁମାରେଶ ନାୟକ ମହୋଦୟଙ୍କ ପାଖରୁ। ନାୟକ ବାବୁ ଆମକୁ ଦିନେ କହିଲେ, ଆଉ ଯୋଉ ଗୋଟେ ଟେଣ୍ଟ କିଣିବା। ହଁ ଭାଇ, କିଣିବା। କେବେ କିଣିବା? ଦେଖିଦିଏ ଗୋଟେ କିଣିବା, ହେଲା। ହଁ ଭାଇ, କିଣିବା। ଚାଲିଗଲା, ବହୁତ ଦିନ ବିତିଗଲା। ବହୁତ ଦିନ ବିତିଗଲା ପରେ ଦେଇକି ପୁଣି ଦିନେ ଯାଇଥିଲେ ଆମେ ରାମଯୋଡ଼ି ସୁଟିଂରେ। ଟେଣ୍ଟ କିଣିଲନି ତମେ? ଟେଣ୍ଟ କିଣା, ଆପଣ ତ କହିଥିଲେ ଏକା ସାଙ୍ଗରେ କିଣିବା ଆଉ। ଏଇଠୁ ବାହାରିଲେ କିଣା ହବ। ଆଜି ଯିବା 4ଟା ବେଳେ, ଆଜି କିଣା ହବ। ମତେ ବି ସେ କାହାଣୀ କୁହାହେଇଛି। ଆଜି କିଣା ହବ। ଦେଖୁ ଦେଖୁ 2020, 21, 22 ବିତିଗଲା। ବିତି ଯାଇକି ବର୍ତ୍ତମାନ 2023। ମାନେ ବିରକ୍ତ ହେଇକି ଆମେ ଗୋଟେ ଦିନ କିଶୋର ଭାଇ ମୁଁ ବସିଥିଲେ, ଟେଣ୍ଟ ଟେଣ୍ଟ ହେଇ ହେଇ ଆସିପାରୁନି ଟେଣ୍ଟ। ସାଙ୍ଗେ ସାଙ୍ଗେ ଅର୍ଡ଼ର କରାହେଲା। ସେଇଠି ବସି ବସିକି ଏଇ ଜଙ୍ଗଲରେ ହିଁ କରାହେଇଛି, ବାହାରେ କେତେ ନାହିଁ, ଜଙ୍ଗଲରେ ଅର୍ଡ଼ର କରାହେଲା। ଜଙ୍ଗଲରେ ବସି ସାଙ୍ଗେ ସାଙ୍ଗେ ପହଞ୍ଚିଲା। ଜେପି ମତେ ହଠାତ୍ କହିଲା, ଭାଇ ଗୋଟେ ଜିନିଷ ଅଛି, ତୁମେ ହିଁ କରିବ, ତୁମ ହାତରେ ହବ। ହଁ, ଶୁଭ ମୁହୂର୍ତ୍ତ। ମୁଁ କହିଲି, କି ଶୁଭ ମୁହୂର୍ତ୍ତ, କି ଜିନିଷଟା? ଦେଇକି କାଢ଼ି କୁଢ଼ାକିନା ଜେପି ତାର ତାକୁ କହିଲା, ଟେଣ୍ଟ ଗୁଡ଼ା ମତେ କାଢ଼ିକି ଫ୍ଲିପକାର୍ଟରେ ଲିଷ୍ଟ ଧରେଇଦେଲା। ଦେଖିଲା ଯେଟା ମନ ହଉଛି ଗୋଟେ ଏଇନା ଅର୍ଡ଼ର କର, ଏଇନା ହିଁ ଟେଣ୍ଟ ମଗା ହବ, ଆଜି ଯାହା ହବ। ଯାହା ହବ ହବ ଆଜି, ହଁ। ସେଇଠୁ ସଙ୍ଗେ ସଙ୍ଗେ ଅର୍ଡ଼ର ହେଲା, ସଙ୍ଗେ ସଙ୍ଗେ ପେମେଣ୍ଟ ହେଲା। ଟେଣ୍ଟ ଆସି ତାପରେ ପହଞ୍ଚିଗଲା। ପହଞ୍ଚିଲା ପରେ ତ ଆମେ ଗୋଟେ ଟ୍ରାଏଲ୍ ନେଇଥିଲେ। ହଁ, ଫଟୋ ଜେପି ଛାଡ଼ିଥିବ। ଆମେ ସେଟା ସୀତାକୁଣ୍ଡ ଟପ୍ ହିଲ୍‌ରେ ଯେଦିନ ଫାଷ୍ଟ ଥିଲେ, ପୁରା ସୀତାକୁଣ୍ଡ ପୁରା ଉପର ପାହାଡ଼ରେ ରାତିରେ ରହିଥିଲେ। ଟପ୍ ହିଲ୍‌ରେ ଗୋଟେ ନାଇଟ୍ କ୍ୟାମ୍ପିଂ ବେଳେ ଆମେ ଗୋଟେ ଟ୍ରାଏଲ୍ ନେଇଥିଲେ। ହଁ, ଟ୍ରାଏଲ୍ ନେଇଥିଲେ। ବେଶୀ ନାଇଁ, 11ଟା ଯାଏଁ ରହିଲେ, ତାପରେ ଫେରିଗଲେ ଆମେ। ଫେରିଗଲେ। ପୁରା ନାଇଟ୍ କ୍ୟାମ୍ପିଂ ନୁହେଁ। ଆଉ ଏଇଟା ଆଜି ଆମେ ପୁରା କ୍ୟାମ୍ପିଂ କରିବା ଚକରେ ଆସିଛେ ଯେ ଭଗବାନ ଟିକେ ଧୋକା ଦଉଛନ୍ ଆମକୁ। ବର୍ଷା ବେଳେ ଆସୁଛି, ବେଳେ ଖରା ଆସୁଛି। ମତେ ଲାଗୁଛି ଆମେ ବୋଧେ ବେଶୀ ପପୁଲାର ହେଇଯାଉଛେ ତାଙ୍କଠୁ, ସେ ପାଇଁ ସେ ସହିପାରୁନୁ, ବୁଝିଲ ନା, ଜେଲେସି ଆସିଯାଉଛି ତାଙ୍କର। ଛେଳି ମାନେ ବି ଆସିଲେଣି। ଦୁଇଟା ଛେଳି ବି ପଠେଇଲେଣି, ଚାରି ପାଞ୍ଚଟା। ଆସ, ଆସ। ଛେଳି ମାନଙ୍କୁ ବି ଆମେ ଦେଖେଇ ଦଉଛେ ତୁମ ସମସ୍ତଙ୍କୁ। ଏଇ ଛେଳି ମାନେ ସବୁ ଆସିଛନ୍। ଆସିକି ଦେଖୁଛନ୍ତି କି ଏଇଟା କିସ ହେଇଗଲା ଏଇଟା। ତାଙ୍କ ଗାଁରେ ଏଇଟା କି ନୂଆ ଜିନିଷ ଗୋଟେ ହେଲା। ଏଇ ସବୁ ଘର, ଏଇ ପ୍ରଜାତିର ଘର ସବୁ ଏଇଠି ନଥିଲା ତ, ଏ କ୍ୟାଡୁ ଆଇଲା ସବୁ ଜିନିଷ। ହଉ, ଆସ ତୁମେ ମାନେ ବି, you are also welcome. କାଲି ଭିତରେ କିଛି ସେଇ ଛାଡ଼। ଆଉ ଯେପି କିଛି ଏକ୍ସପିରିଏନ୍ସ? ଆଉ କିଛି, ଚାହା ତ ପିଇଦେଲେ ସକାଳୁ, ଚାହା ଆସିଥିଲା, ଚାହା ଆହୁରି ଅଛି। ଚାହା ପିଇଲେ, ମୁଡ଼କି ଆସିଥିଲା, ବିସ୍କୁଟ ଆସିଥିଲା, କେତେ କିଛି ଆସିଥିଲା, ଖାଇ ଖୁଆକି ବସିଛେ। ଖାଲି ବର୍ଷାକୁ ଟିକେ ଜଗିଛେ। ବର୍ଷାରେ କ୍ୟାମ୍ପିଂଟା ହେଲେ, ଆକ୍ଚୁଆଲି ଆମେ ଏଇ ପାଇଁ ବର୍ଷାଟାକୁ ବି ଜଗିଛେ ଯେ ଆମେ ଟିକେ ଟେଷ୍ଟ କରତେ ଚାହୁଁଛେ ଯେ ଏଇ ଯେ ଟେଣ୍ଟ ଏଟା ପଇସା ଖର୍ଚ୍ଚ କରି କିଣା ହେଇଛି, ସେଇଟା ପାଣି ଫାଣି ପଡୁଛି କି ପଡୁନି। ଯଦି ପାଣି ପଡୁଥିବ, ପୁଣି ଅଲଗା ବ୍ୟବସ୍ଥା ହବ ତାର। ନହେଲେ ଆଉ କିଛି ନାହିଁ। ଏଇ ସବୁ କଥା। ଟେଣ୍ଟ ତ କିଣା ହେଇଛି, ବ୍ୟାଗରେ ସବୁ କିସ କିସ ଆସିଛି ଦେଖବା। ଆଉ ଏଇ ଯେ ନେଗେଟିଭ ଏନର୍ଜି ଅଛି ଗୋଟେ। ନେଗେଟିଭ ସୀତାକୁଣ୍ଡରେ ଅଛି। ସୀତାକୁଣ୍ଡରେ ବହୁତ ନେଗେଟିଭ ଏନର୍ଜି ଅଛି। ତା ସାଙ୍ଗରେ ଆମେ ଛତା ବି ଆଣିଛେ, ଆଉ କିଛି କିଛି ଆଣିଛେ। ରେନକୋଟ, ଦୁଇ ଜଣ ଦୁଇଟା ରେନକୋଟ ଧରି ଆସିଛେ। ଟ୍ରାଇପଡ୍ ଆସିଛି। କ୍ୟାମେରାକୁ ରକ୍ଷା କରିବା ପାଇଁ ଏଗା ସବୁ ତାର ଜିନିଷ ଏଗା ସବୁ। ଆଉ ଆମ ମୁଣ୍ଡ ପାଇଁ ଦୁଇଟା ହେଟ୍ ଆସିଛି। ଏଗା ତ ଆମର କଡା କଡା। ଏଗା ଗୋଟେ। ଏଗା। ଆଜ୍ଞା, ନାୟକ ବାବୁ ପାଇଁ ବି ମଗା ହେଇଛି। ନାୟକ ବାବୁ ମଗା ହେଇଛି ଯେ, ତାଙ୍କଟା ମଗେଇଲା ବେଳକୁ ହେଲା ଏଇଟା ଯେ ତାଙ୍କ ଭାଗ୍ୟଟା ଏତେ ଟାଣ ଯେ ସାଙ୍ଗେ ସାଙ୍ଗେ ଆଉଟ ଅଫ୍ ଷ୍ଟକ୍ ହେଇଗଲା। ଆଉଟ ଅଫ୍ ଷ୍ଟକ୍ ହେଇଗଲା। ତ ଯାହା ବି ହଉ, ନୋଟିଫାଇ ମି ଆମେ ମାରିଛେ, ଆଉ ସେଇଟା ପାଞ୍ଚଟା ମଗା ହବ, ଆଉ ଆମ ଟିମ୍ ଲୋକ ସବୁ ପିନ୍ଧିବେ। ହଁ, ନାୟକ ବାବୁ ଯେହେତୁ ଦେଖିଦେଲେ ଦୁଇ ଜଣଙ୍କର, ଆମେ କହିଦେଲେ ଯେ ନାୟକ ଆଉ କିଛି ଖାଇବା ଅଛି ଜିନିଷ ଦେଖିଦବା ଟିକେ। ହଁ, ଖାଇବା ଜିନିଷ ଦେଖ। ଖାଇବା ଜିନିଷ ଭିତରେ ଏଟା ଗୋଟେ ଅଛି। ଏ ବାପା, ଏ କେତେ ଆଣିଥିଲ? ବହୁତ। ଦୋକାନରେ ଯାହା ଥିଲା ସବୁ ଆସିଛି। ଟୋଟାଲ ସେ ଦୋକାନରେ ଆଜି ଆମକୁ ବହୁତ ବିକିଛି। ଆଉ ପାଣି ତ ଆମର ଦରକାର ନାହିଁ, ଜଙ୍ଗଲରେ ପାଣି। ଜଙ୍ଗଲରେ ପ୍ରବଳ ପାଣି। ଆମ ସାମ୍ନାରେ ବହୁଛି ପୁରା କାଚ କେନ୍ଦୁ ଭଳିଆ ପାଣି। ପାଣି। ସେଇଠୁ ହିଁ ଆମେ ପାଣି। ମାଛ ଗାଜେ ଭାସୁଛନ୍ତି ଆଜି, ପୁରା ଅଲଗା ପ୍ରକାର ଭାସୁଛନ୍ତି। ହଁ। ଲମ୍ବା ଲମ୍ବା, ଏଇ ଲମ୍ବା ଲମ୍ବା ମାଛ। ହଁ, ଏତିକି ଲମ୍ବା ଲମ୍ବା ଭାସୁଛନ୍ତି। ଆଉ ମୁଁ ଏଡ଼େ ଲମ୍ବା କହିଲି ନାହିଁ, ମୁଁ ଏତିକି ହିଁ କହିଥିଲି। ଲମ୍ବା ଲମ୍ବା। ହଉ, ତମେ ସେ ବାଲଡିଆରଙ୍କ ମାଛ ଦେଖିନ, ସେଇ ଯେ ରାତି 8ଟା ବେଳେ ଦେଖିଥିଲି ଯେ ମାଛଟା। ସେଇ ଭଳିଆ ମାଛ ଆଜି। ଖାଲି 50 ପିଲା କେତେ ଗୋଟେ ଆମେ ନେଇକି ଯିବା ବାଲଡିଆ, ବାଲଡିଆ ଥରେ ସଫା ହେଇଯାଉ, ତାପରେ ସବୁ ମାଛ ଧରି ଆଣିବା ନା। ଯେହେତୁ ବାଲଡିଆ ଡ୍ୟାମ୍ଟା ଆମର ମାନେ ବାଲିରେ ପରିପୂର୍ଣ୍ଣ ହେଇଯାଉଛି, ତ ଆମେ ନାୟକ ବାବୁଙ୍କ ନେତୃତ୍ୱରେ, କୁମାରେଶ ଭାଇ, ନାୟକ ବାବୁ, ଆମେ ତାଙ୍କୁ ନାୟକ ବାବୁ କହୁଛେ ଆଜିକାଲି। ଆଉ କିଏ ନାୟକ ଥିବେ, ସିଏ ବି। ହଁ, ନା, ସେଇଥିପାଇଁ, ହଁ, ଆମେ ଯେ କୁମାରେଶ ନାୟକ ବାବୁ ମହୋଦୟଙ୍କ ନେତୃତ୍ୱରେ ଆମେ 50 ପିଲା ଆଣିକି ବାଲିକାକୁ ସବୁ ବାହାର କରି ଫିଙ୍ଗିଦେବା। ବଡ଼ ଗାତ, ଯେମିତି ବର୍ଷ ସାରା ଯେମିତି ପାଣି ଚାଲିବ ବାଲିଆ ଡ୍ୟାମ୍ରେ ଆମର। ବାସ୍, ବାସ୍, ବାସ୍। ସେଇଭଳିଆ ଆମେ ଗୋଟେ ପ୍ଲାନ୍ କରିଛେ। ଆଉ ନାୟକ ବାବୁ ୟାର ନେତୃତ୍ୱ ନେଇଛନ୍ତି। ନାୟକ ବାବୁ କହୁଛନ୍ତି, ମୁଁ ପୁରା, ଚିନ୍ତା କରନି କିଶୋର ଆଉ ଜୟ, ତୁମେ ଚିନ୍ତା କରନି, ହବ। ଏଇ ବସିଛି, କି କରିବି ଆଉ, ଏଇ ଯୋଉ ବର୍ଷାକୁ ଜଗିଛି। ଚା ଫା ପିଇଲନି? ଚାହା ପିଆ ସରିଗଲାଣି ଗୋଟେ ରାଉଣ୍ଡ, ଆଉ ଗୋଟେ ରାଉଣ୍ଡ ବି ପିଆ ସରିଯାଇଛି, ଦୁଇ ରାଉଣ୍ଡ ହେଇଛି, ଗୋଟେ ବାହାରେ। ମୁଁ ଯାଇଥିଲି ଏଠି ଚଢ଼େଇ ଦେଖିତେ ଯେ ଗୋଟେ ଆସିଥିଲା, ମୁଁ କ୍ୟାମେରା ଚଢ଼େଇ ମିଳିଲେ? ଚଢ଼େଇ ନେଇକି, ଆରେ କ୍ୟାମେରା ନେଇନି, ଚଢ଼େଇ ପାଇଗଲି, କ୍ୟାମେରା ନେଇନି। ଓ, ଏଇ ଛୁଆ ବେଳେ ଯେ କ୍ୟାମେରା ଥିଲା, ଏମିତି କରିଦେଇ, ଏମିତି କରିଦେଇକି। ହଁ, ସେମିତି ଉଠେଇ ହେଲୁନି। ଏଇଟା ନାଇଁ? ଏଇଟା ସେଟା କର ତ ଟିକେ। ରୁହ, ଭୁଲିଗଲି ଯେ। ସେଇ ଯେ ଏମିତି ଗୋଟେ ଏମିତି ଏମିତି କରିକି, କାହାର ଗୋଟେ ମନେ ଥିବ ଏମିତି କରିକି, ଏମିତି ଗୋଟେ। ବାସ୍। ଏମିତି। ଏଠି ଛେଳି ମାନେ ଆଉ ଏରିଆକୁ ଆଜି ଆସୁନାହାନ୍ତି ଡରିକି। କହୁଛି, "ଶଳା, ଏଟା ଆଉ କିଏ ପଳେଇ ଆଇଲା ମଝିରେ?" ହଁ। ଏଇଟା ଘରଟା ଯେ ବସେଇ ଦେଇଛି ଆମେ। ଆକ୍ଚୁଆଲି ଠିକ, ଏଇଠି ଖାସି କାଟି ହବ ନା? ଏ ବାଚ୍ଚା। ତମେ କାଟ। ଆରେ, ଏଇଟା ଗୋଟେ କି ହେଇଛି, ଗୋଟେ ବଢିଆ ଖୁମ୍ବରାଟା ହେଇଛି। ୟା ଭିତରେ କ୍ଲିନିକ୍ ପ୍ଲସ୍ ସାମ୍ପୁ ଗୋଟେ କିଏ ରଖିଦେଇଛି ବୋ। ଆରେ ବାଃ। ଏଇଟା ଅଛି କ୍ଲିନିକ୍ ପ୍ଲସ୍‌ରେ। ଏଇଠି ଯିଏ ଗାଧେଇବ ବି ସେ ଗୋଟେ ଅଧା ଗାଧେଇକି ପଳେଇଛି ବିଚରା। ଏଇଠି ଝୁଲବା, ଝୁଲତେ ଏଇଠି ଗୋଟେ ଝୁଲଣା ଆଣିକି ଲଗେଇଲେ ହେଇତା। ହଁ। ଏଇ ଜାଗାରେ ଏତିକି, ଏତିକି ହାଇଟ୍‌ରେ, ହଁ, ଏତିକି ହାଇଟ୍‌ରେ ଏଇଠି। ଏଇ ଜାଗା ଟୋଟାଲ ଏମିତି ଝୁଲାଗା ତ? ବାସ୍, ବାସ୍, ହଁ, ହଁ। ହଁ, ସେ ଆର କିଣିବା ଗୋଟେ। ଦେଖି ଏଇଠି ଝୁଲବା। ଦେ ନାୟକ ବାବୁ କହିବେ, ମୋର କାଇଁ? ସବୁ କଥାରେ ଆମେ ଗୋଟେ ନାୟକ ବାବୁକୁ ନେଇ ଆସିଛେ ଗୋଟେ, ଆଉ ନାୟକ ବାବୁ ଆମର ସବୁ କଥାରେ। ନାୟକ ବାବୁ ଗୋଟେ ଦିନ ପରେ ମଝିରେ ଏମିତି ଗୋଟେ ସମୟ ଆସିବ ଯେ ବକା ବକିବେ, ଆମକୁ ଅବସ୍ଥା ଖରାପ କରିଦେବେ। ଆମେ ନାୟକ ବାବୁ ନାମରେ ବହୁତ କହୁଛେ, ମାନେ ପଛରେ କହୁନେ। ହଁ, ଆଗରେ ଆଗରେ କହୁଛେ, ନହେଲେ ଭିଡିଓରେ କହୁଛେ, ସବୁ ଲୋକ ଜାଣିପାରିବେ। ଜାଣିପାରିବେ। ନାୟକ ବାବୁ, ମୁଁ ଜେପିକୁ ଦିନେ କହୁଥିଲି, ନାୟକ ବାବୁ ଯେଦିନ ଏକା ସବୁ କଲେକ୍ଟିଭଲି ଶୁଣିଦେବେ, ଆଉ ବେଜାଏ ବକବେ, ବକବେ, ବକବେ ଯେ ବହିଷ୍କାର କରିଦେବେ। ନା, ବହିଷ୍କାର, ଆମେ ଭାଇ ନୁକ। ଆମେ ସେକୁ କିଛି ଡରେନି। ଆମେ ଭାଇ ନୁକ ପରା ଆମେ। ହଁ, ଆମର ସେକୁ କିଛି ଟିକେ 5 ପଇସା କାଟିନି। ହଁ, ଆମର ଭାଇ ଭାଇ ନୁକ ଗୋଟେ ଆଉ। ବକିଲେ ବକିଦେବେ, ଶୁଣିଦେବେ। ହଁ, ଆମେ କିଏ ଅଛି? ଆମେ ଡରେନି ଆଉ। ଶୁଣି ଶୁଣି ଆମର ଅଭ୍ୟାସ ହେଇଛି। ତାଙ୍କର ବି ଅଭ୍ୟାସ ହେଇଛି, ଆମର ବି ଅଭ୍ୟାସ ହେଇଛି। ସିଏ ବି ଜାଣିଛନ୍ ଆମେ ତାଙ୍କ ନାଁରେ କହୁଛେ। ଆଉ ଆମେ ବି ଜାଣିଛେ ଯେ ବକିବେ। ନା ସତ, ଆମେ ଗୋଟେ ଝୁଲା ଆଣି ଏଠି ଟାଙ୍ଗିଦେଲେ। ହଁ, ଏଇଠି ବଢିଆ ହବ। ଆରେ ଏଇ ଜାଗାଟାରେ, ଏଇଠୁ ଏଇ ଏତିକି ଭିତରେ ବଢିଆ ଝୁଲବା। ଟିଡିଙ୍ଗ ଟିଡିଙ୍ଗ। ଆମେ ତ ଟୋପି କିଣି ଆଣିଲେ। ଦେଇକି ନାୟକ ବାବୁ ଖାଲି କହିଦେଲେ ଯେ ନାୟକ ବାବୁ, ଆଉ ତୁମେ ତୁମର ଧଳା ଟୋପି ନେଇଯିବ, ଆମେ ଆମର ଟୋପି କିଣି ଆଣିଛେ। କାବରା କାବରା ଦେଖି ଦେଖି ରାଗିଗଲେ, ଏଇଟା ମୁଁ ନେଇଯାଉଛି। ଏ ମଜା। ସିଧା କହିଲେ, ମୋର କାଇଁ? ତୁମର ଟୋପି ମୋର କେନେ ହବନି, ମୋର କାଇଁ? ତୁମର ନାହିଁ ଆଉ, ସରକାର ଦଉନାହାନ୍ତି। ଦଉନାହାନ୍ତି ପରା ସରକାର। ସରକାର ମନା କରୁଛନ୍ତି ଯେ ତୁମ ଟୋପି ନାହିଁ, କିସ କରାଯିବ କୁହ? ତଥାପି ନାୟକ ବାବୁ ଯାଉ, ବର୍ଷା ଆସିଛି, ଆଉ ମୁଁ ଯାଏ, ଆମେ ଟିକେ ଏଇନା ଭିତରେ ମୁଁ ଟିକେ ଶୋଇ ପଡ଼େ। ଆଉ ବର୍ଷା ପକେଇବା ଆରମ୍ଭ ହେଲା? ହେଇନି, ମାନେ ହବ, ହବ ହଉଛି। ମାନେ ମୋର କହିବାର କଥା ଯେ, ମାନେ ମୁଁ ଏଇନା ଶୋଇକି ଅପେକ୍ଷା କରିବା ଟିକେ, ଆଉ ବର୍ଷାଟା ହବ ଯଦି ବଢିଆ ମଜା। ଆଉ 15-20 ମିନିଟ୍ ଅପେକ୍ଷା କରିବା। ଠିକ। ଯଦି ବର୍ଷା ହେଲା, ତାହେଲେ ଭଲ। ଆଉ ଆର ଥରକ ଆମେ ଗୋଟେ କାଚଡି ବନେଇକି ଆଇବା, ତା ଭିତରେ ଆମେ ଫୋନଟା ପୁରେଇ ଦେଇକି। ଏ ବର୍ତ୍ତମାନ ଜେପି କେତେବେଳୁ ଆମେ ଜଗିଛେ, ବର୍ଷାକୁ ଜଗି ଜଗି ଜେପି ତାର ଶୋଇ ବି ଗଲାଣି ନିଦ। ଜେପି ଉଠ। ଏଇ। କମେଡି କରି ଶଳା, ବର୍ଷା ହବନି ଆଜି। ବର୍ଷା ଆଉ ବର୍ଷା ହବାର ଚାନ୍ସ ନାହିଁ। ଇନ୍ଦ୍ର ଦେବତା ରାଗି ଟୋପି ଖଣ୍ଡେ ପିନ୍ଧି ଦେଇକି ଆମେ ଶୋଇଯାଇଛେ ସେଠି। ଆରେ ତମେ ତକିଆ କରିଦେଇଛ କି? ହଁ, ଏଇଟା ମୁଁ ଆଉ ରେନକୋଟ ଟାକୁ କି କରିବି? ନା, ତକିଆ ଦରକାର। ତକିଆ କରିଦେଇଛି ଗୋଟେ। ଯେ ଶାନ୍ତି ଲାଗୁଛି କିନ୍ତୁ ଏଠି। ଶାନ୍ତି, ହଁ, ଆକ୍ଚୁଆଲି ବି। ଭଲ ଲାଗୁଛି ସତରେ। ପଡା ଜାଗା। ଜେପି, ୟା ପରେ ଆମେ ଏମିତି ଶୋଇ ଶୋଇ ବ୍ଲଗ କରିବା, ଆଉ ବସିକି କରିବାନି। 15 ମିନିଟ୍, 20 ମିନିଟ୍ ହେଇଗଲାଣି, ୟା ଭିତରେ ବର୍ଷା ହେଇନି। କେତେବେଳୁ ଆମେ ଜଗିଛେ। ଜେପି ତାର ବର୍ଷାକୁ ଅନେଇ ଅନେଇ ବି ଶୋଇଗଲା। ଆଉ ଆମେ ଗୋଟେ ବନ୍ଧ ଭିତରେ ଅଛେ, କି ସୁନ୍ଦର ଜାଗାଟାରେ ଅଛେ, ଶାନ୍ତିରେ ବସିଛେ ଆଉ। ଏଇ ବର୍ଷା ପାଗକୁ ଦେଖିକି ଆମେ ଆଉ ଚଢ଼େଇ ପାଇଁ ବି ଆଜି ଅପେକ୍ଷା କରିନେ, ଯେହେତୁ ବର୍ଷା ପଡ଼ିବ ବୋଲି। ଆମେ ଟିକେ ଆସିକି ଗଲେ ଏଇଠି ବସିବା, ବର୍ଷା ହେନେ ହବ। ବର୍ଷା କାହିଁ ହେବା, ଥରେ ଥରେ କଳା କରିଦଉଛି, ପବନ ଯେ ଦଉଛି। ସକାଳେ ବାହାରିଲା ବେଳେ ପୁରା ଢାଙ୍କି ହେଇଥିଲା, ଗୋଟେ ଗୋଟେ ପକଉ ବି ଥିଲା। ଏତେ ଜୋରେ ଥିଲା ଆଉ। ହଁ, ମାନେ ଭଗବାନ ଆମ ସାଙ୍ଗରେ ଏଇଠି ବସିଲା ବେଳେ ଟିକେ ଆଗରୁ ତ କେତେ ଜୋର ଉଠେଇଲା, ପୁରା ଅନ୍ଧାର କରିଦେଲା। ଆମକୁ ଭଗବାନ ଲଲ କରିଦେଲେ, ଆମ ସାଙ୍ଗରେ ଲଲ ହେଇଗଲା। ଆଜି ବର୍ଷା ଆଉ ହବନି। ହେଲା, ଆଉ ସେତେବେଳୁ ଜଗିଛେ, ଏଠି ଆସିଗଲାଣି 9:30। ଆକ୍ଚୁଆଲି ବର୍ଷା ଆଉ ଅନୁଭବର ଡିଭୋର୍ସ ହେଇଛି ନା, ସେଇପାଇଁ ମାନେ ତାଙ୍କର ଚାଲିଛି ଝଗଡ଼ା। ବର୍ଷା ହବନି ଆଉ ବାହାରିବା। ଆମେ ବର୍ଷାଟାକୁ ସେଥିପାଇଁ ଅନୁଭବ କରିପାରୁନୁ। ବେଡ଼େ ଅସୁବିଧା। ତ ଏ ବାହାରି ଯିବା ଏଇନା, ପଳେଇ ଯିବା। ଆଉ ଦିନେ ବର୍ଷା ଦେଖି, ଯେଦିନ ବର୍ଷା ପିଟୁଥିବ ସେଇଦିନ ଆସିବା। ହଁ, ଭିଜି ଭିଜି ଆସିକି, ଭିଜି ଭିଜି ଆସିକି କାମ କରିବା। ଏଇ ଇଣ୍ଟରନେଟରେ ଯେମିତି ଆସୁନି କି ଆଜିକାଲି ସବୁ, କି କୁହେ ଯେ ସେ କୁହନି, କ୍ୟାମ୍ପିଂ ଏ ଟ୍ରେନ୍। ହଁ, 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 ସେଇ ଟାଇପ୍। ହେଭି ରେନ୍ କ୍ୟାମ୍ପିଂ ହଉଛି, ଆମେ ସେମିତି ୟା ପରେ କରିବା। ଦେଖନ୍ତୁ କେମିତି ଗୋଟେ କି କୁହନ୍ତି, କି ବର୍ଷା କୁହାଯାଏ, ସେଇ ଯେ ବର୍ଷା ଯୋଉ ବହୁତ ଜୋର ବର୍ଷା ନା କେମିତି କି କଣ ଗୋଟେ ଇଂଲିଶ, ଓଡ଼ିଆରେ? ଓଡ଼ିଆରେ। ହଁ। ଛେଚୁଚି ବର୍ଷା ନା କି? ହଁ। ବର୍ଷା କଚାଡୁଥିବା ବେଳେ କେମିତି କ୍ୟାମ୍ପ କଲେ ଜୟ ପ୍ରକାଶ। କଚଡ଼ା ବର୍ଷା, ହଁ, କଚଡ଼ା ବର୍ଷା। ସେମିତି ଗୋଟେ ଆମ ବ୍ଲଗ ଆଇବ, ଆମେ ଅଲଗା ପ୍ରକାର। ଆଜି ଆଉ ବେଶୀ କିଛି କରିବାନି, ଆଜି ପଳେଇବା। ଆଉ ବହୁତ ସମୟ ଶୋଇଗଲେ ନିଦ ବି ଲାଗିଯାଇଥିଲା। ନହେଲେ ଆମେ ବ୍ଲଗ କରିବା, କାହିଁକି ବର୍ଷାରେ ଭିଜି ଭିଜି ବାହାରି ଗଲେ ଜୟ, କଣ କରିବେ ଜଙ୍ଗଲରେ ଏଇ ବର୍ଷାରେ? ବର୍ଷା ହଉଥିବା ବେଳେ ଯୁବକମାନେ କାହିଁକି ଆସୁଛନ୍ତି ଜଙ୍ଗଲ? ଆଚ୍ଛା। ଏଇ ହିସାବରେ ଆମେ ଗୋଟେ ଗୋଟେ ବ୍ଲଗ କରିବା। ଆମେ ନଙ୍ଗା ନଙ୍ଗା ଏମିତି କ୍ୟାପସନ ଦେଇ ବ୍ଲଗ କରିବା, ନହେଲେ ତୁମେ କେହି ଲୋକ ଦେଖୁନା। ଦେଖୁନା, ହଁ। ହଁ, ଆମେ ବି ଏମିତି କୁତକୁତା କ୍ୟାପସନ ସବୁ ଦବା। ହଁ। ବର୍ଷା ଛେଚିଲା ବେଳେ ଯୁବକମାନେ କଣ କରୁଛନ୍ତି ଜଙ୍ଗଲରେ? ହଁ, ଆଜି ପାଇଁ ଏତିକି। ଆଉ ଆମେ ଏଇନା ପଳେଇବା। ଆଉ ବହୁତ ସମୟ ବସିଲାଣି, ନିଦ ବି ହେଇଗଲାଣି। ଆଉ ଟିକେ ଏଇନା ଶୋଇ ପଡ଼ିବା, ଦିନ ଦିପହର ହେଇଯିବ, ଜଣା ପଡ଼ିବନି। ଆଉ ପଳେଇବା। ଆଉ ଆମେ ଆଜି ଦବା, ୟାର କ୍ୟାପସନ ଦବା ଯେ କି ଦବା? ବର୍ଷା, ସବୁ କଥାରେ ବର୍ଷା, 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 ବର୍ଷା ବିଚରା ଆଉ ସଂସାର ଶାନ୍ତିରେ କରିପାରୁନି। ଏଇ ବର୍ଷା, ବର୍ଷା ସମସ୍ତେ କରି କରି। ଏଇ ଏତେ ମନେ ପକାଉନି ବିଚରା, ସିଏ ଏଇ କଥାକାରେ ତାର ଅନୁଭବ ସାଙ୍ଗରେ ମନ ଲାଗୁନି। ଲାଗୁନି, ଠିକ। ହଁ। ହଉ ଛାଡ଼, ସେ ଯାହା ହଉ ତାଙ୍କ କଥା ଆମେ ଶାନ୍ତିରେ ସଂସାର କରିପାରୁନି। ଆମର ଯିବା ଏଇନା। ହଉ। ଆମର ପଳେଇବା ଆଉ। କିନ୍ତୁ ଯାଇତେ ନିଦ ଲାଗୁଛି। ଗାଡ଼ି ଚଲେଇବ ତମେ? ହଁ, ଶୋଇ ପଡ଼ିବ। ମୋର ଲାଇସେନ୍ସ ଅଛି, ତୁମେ କି ଜାଣିଛ? ହଉ, ଠିକ ଅଛି ଆଉ। ଠିକ ଅଛି, ଆଜି ପାଇଁ ଟାଟା। ପୁଣି ଆଉ ଗୋଟେ କେବେ ନୂଆ ବ୍ଲଗ କଲେ ଦେଖା।